ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁ। ଆଜିର ଆଉ ଗୁଟେ ବ୍ଲଗ୍‌ରେ ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ MS Sambalpuri ବ୍ଲଗ୍‌କି। ତ ଏଇଟା ଦିନ ହେଇଗଲାନ ଆଜି ରବିବାର, ଆଉ ଏଇଟା ସକାଲୁ ସକାଲୁ ମୁଇଁ ନାସ୍ତାଟା ବନଉଛେଁ। ଆଉ ଆଜି ଛୁଆମାନେ ଏକ୍ଜାମ୍ ଦେଇଯିବେ। କଣ୍ଟିନ୍ୟୁ 3-4 ଦିନ ହେଲାନ ଦେଲେନ, ଆଉ ଏଇଟା ସକାଲ ବେଲେ ଏକ୍ଜାମ୍ ଦିଆ ହଉଛେ। 2 ଦିନ ସକାଲୁ ସକାଲୁ ଏକ୍ଜାମ୍ ଦେବେ ଟାଇମ୍ କହିଛନ୍, ତାପରେ 9, 9:30 ଏନ୍ତା ଚେଞ୍ଜ କର୍ମା କହୁଛନ୍। ତ ଆଜି ଇଟା 2 ନମ୍ବର ଦିନ ଯିବା। ଆଉ ଏଇଟା ମୁଇଁ 5 ବଜେନୁ ଉଠିକରି ଏଇଟା ନାସ୍ତା ବନାବାର୍ ଲାଗି ରେଡ଼ି କରୁଛେଁ। ସିଆଡ଼େ ନାନୀ ବାସି କାମ୍ ଧାମ୍ ଯେତେ ଅଛେ ସେଟା ସବୁ ସେ କରୁଛେ। ଆଉ ଏଇଟା ମୁଇଁ ନାସ୍ତା ବନଉଛେଁ। କାଣା ବନାମି, କାଣା ବନାମି ଭାବଲି, ଆଉ ଯେ ରୁଟି ଟିକେ ବନାବାର ଇଚ୍ଛା ଥିଲା, ବାକି ବି ଲେଟ୍ ହେବା ବୋଇଲି ଆଉ ରୁଟି ନି ବନେଇନ। ଯଦି 4:30 ବଜେନୁ ଉଠିଥିତି ବେଲେ ବି ହେଇଥିତା, ମୁଇଁ ତ 5 ବଜେ ଉଠିଛେଁ। ତ ହେନ୍ତା ଭାବଲି ଆଉ ସୁଜି ଉପମା ଟିକେ ବନେଇଦେସି, ଛୁଆମାନେ ବି ନେବେ ବୋଇଲି। ଏଇଟା ଉପମା ଟିକେ ବନେଇଦେମି, ପିଆଜ ଆଲୁ କାଟିକରି। 2 ଦିନ ନାସ୍ତା ବନାବାର ସକାଲୁ ଟିକେ ଜଲ୍ଦି ଉଠବାର୍କେ ପଡ଼ବା, ଆଉ ନାଇଁ ତ ନିଜ ନିଜ ଯଦି ଖାଇବାର ଅଛେ ବୋଲେ ବି ଲେଟ୍‌କେ ଉଠଲେ ବି ଚଲବା। ଯେହେତୁ ଛୁଆମାନେ ନେବେ ବୋଲେ ମୁଇଁ ଜଲ୍ଦିଟା ଉଠିକରି କରିଦଉଛେଁ ନାସ୍ତାଟା। ତାପରେ ଛୁଆମାନଙ୍କୁ ରେଡ଼ି କରାବି, ଆଉ ସେମାନେ ଯିବେ, ତାଙ୍କର ଏକ୍ଜାମ୍ ଅଛେ। ତ ଗାଇସ୍, ଦେଖୁନ୍, ଏଟା ମୁଇଁ ଗଧା ପଧା ସାରଲି, ପୂଜା ବି ସାରଲି, ଆଉ ଏଟା କପଡ଼ା ମାନେ କାଚିଥିଲି, ଉପରକେ ମୁଇଁ ଏଟା ଶୁଖେଇ ଆସିଛେଁ। ଆଉ ଏଟା ଶାଢ଼ୀ ମାନେ ଶୁଖଉଛେଁ। ଆଉ ଏ ଶାଢ଼ୀ ମାନେ ଯେନ୍ ନିକେ ଉପର ବାହାଲରେ ଯେନ୍ ପାରାୟଣ ହେଲା, ଆମେ କଣ୍ଟିନ୍ୟୁ ପାରାୟଣ ତ 9-10 ଦିନ ହେଲା, କଣ୍ଟିନ୍ୟୁ ଆମେ 6 ଦିନ ବାଗିର ଯାଇଥିମୁ ପାରାୟଣ ଦେଖି। ତ ନାନୀ ଗୁଟେ ପିନ୍ଧିଲେ, ମୁଇଁ ଗୁଟେ, ଏନ୍ତା କରି ଆମେ ଶାଢ଼ୀ ମାନେ ପିନ୍ଧିଥିଲୁ। ଆଉ 6 ଦିନ ଯାଇଥିଲୁ, ଭଲସେ ଆମେ ଶୁଇ ନି ବି କିଛି ନାଇଁ। ଉପର ବେଲା ଟିକେ ଟିକେ ଶୁଇ ଜାନିଛୁଁ, ଭଲ୍ ଲାଗ୍ସି ଟିକେ ଉପର ବେଲା ଶୁଇଲେ। ତ ଆମେ ଶୁନି କିଛି ନି ସେନ ପୁରା, ତାର୍ ମାନେ 10:30, 11 ବଜେ ଯାଉଁ ଯେ ପୁରା 4, 4:30 ହେଲେ ସେନୁ ପାରାୟଣ ସରଲେ ଆସୁଁ। ଏନ୍ତା କରିକରି ଶାଢ଼ୀ ମାନେ ଆଉ ମୁଇଁ ଭଲସେ ସଫା କରି ବି ନି ପାରଲିନ। ସଡ଼ନ୍ ଆସୁଁ, ଖୋଲୁଁ, ଚଉତିକି ରଖିଦଉଁ। ଏନ୍ତା ଏନ୍ତା କରିକରି ଶାଢ଼ୀ ମାନେ ବହୁତଟେ, ମିନିମମ୍ ପାଞ୍ଚ ସାତଟା ଶାଢ଼ୀ ରହିଯାଇଥିଲା। ତ ଏଟାକେ ଇଜି ଟିକେ ଦେଇକି ସଫା କରି କରି ଏବେ ମୁଇଁ ଏଟା ଶୁଖେଇ ଦଉଛେଁ। ତ ଗାଇସ୍, ଏବେ ଫିର୍ ଏଟା ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରିଦେଲି ନା। ଆଉ ଆଜି ଫିର୍ ମୁଇଁ ମାଛ୍ ରାନ୍ଧମି, ଆଉ ମାଛ୍‌ଟା ବାହାରେ ରାନ୍ଧମି। ତ ଦାଦା ଫିର୍ ମାଛ୍ ଆନଲେ, ଆଉ ଆମର୍ ଘରେ ପ୍ରାୟ ମାଛ୍ ହଉଥିସିନ, ସବୁଦିନ ମାଛ୍ ରନ୍ଧା ଖାଲି। ଆଉ ଆଜି ଦେଖୁନ୍, ଏଟା ସାଇଡ଼୍‌ରେ ଏଟା ସବୁ ଦାଏଲ୍ ମାନେ ଅଛେ, ଯେନ୍ଟାକି କୁଲୁଥ ଦାଲି, ରାହେର୍ ଦାଏଲ୍, ଏଟା ସବୁ ଦାଏଲ୍ ମାନେ, ଏଟା ଦାଏଲ୍ ସବୁ ଆଜି ଭାଜିଛୁଁ ଆମେ ହାଣ୍ଡିରେ, ଗନା ହାଣ୍ଡିରେ ଆମେ ଭାଜିଛୁଁ ଦାଏଲ୍। ଏଟା ସବୁ ବାହାରେ ତ ନିଆଁ ଜାଲିଥିଲୁ ବେଲେ ଫିର୍ ଭାବଲି ନିଆଁ ତ ଜଲା ହେଇଛେ, ମାଛ୍‌ଟା ନି ରାନ୍ଧଦେସି ବୋଲି। ଆଉ ତେଲ୍ ପହେଲା ଗରମ କରିଛେଁ ମାଛ୍‌ର ଲାଗି। ଏଟା ଅଛି ମାଛ୍, ହଲ୍ଦି ହୁଲ୍ଦା ସାନିକି ମୁଇଁ ରଖିଦେଇଛେଁ। ମାଛ୍ ଧୁଇଲା ବେଲେ ଆଇଁଷା ହାତ୍ ହେଇଥିଲି, ତ ହଲ୍ଦିକେ ବି ସାନି ଦେସି ବୋଇଲି, ହଲ୍ଦିକେ ପୁରା ମିକ୍ସ କରି ସାନି ଦେଇଛେଁ। ଆଉ ଏବେ ହାତ୍ ହୁତାକେ ମୁଇଁ ସାବୁନରେ ଲଗେଇକି ଧୁଇ ଦେଇଛେଁ। ଏବେ ରାନ୍ଧବା ଷ୍ଟାର୍ଟ କର୍ମା। ନାନୀ ସିଆଡ଼େ ମସଲା ଗ୍ରାଇଣ୍ଡିଙ୍ଗ କରିଛେ, ତେଲଟା ବି ହେଇଗଲାନ ଗରମ। ତ ଗାଇସ୍, ଦେଖୁନ୍, ଏଟା ମାଛ୍ ବସେଇଛେଁ। ପହେଲା ଫାଷ୍ଟ ଘନି ମାଛ୍ ବସା ହେଇଛେ, ତେଲରେ ଛାନମି। ଆଉ ଆଜି ଆମର୍ ଚୁଇଲର ମ୍ୟାଟ୍ ପୁରା ଧସକି ଗଲା। ଦେଖୁନ୍, ଯେତେବେଲେ ଦାଏଲ୍ ମାନେ ଭାଜୁଥିଲୁ ନିକେ, ଟାଇମ୍ ଏଟା ସବୁ ମ୍ୟାଟ୍ ମାନେ ଧସକି ଯାଇଛେ। ଫିର୍ ମ୍ୟାଟ୍ ଲିପି କରି, ଖର୍ସି ଯେନ୍ ଗୋବର ଘଷିକି ତାପରେ ଭଲ୍ ହେବା। ଏଟା ସବୁ ହେତି ଗଲା। ଆଉ ସବୁ ଦାଏଲ୍ ମାନେ ଦେଖୁନ୍ ଭାଜିଥିଲୁ। ଏଟା ଦାଏଲ୍, କୁଲୁଥ୍ ଦାଏଲ୍, ଏଟା କୁଲୁଥ୍, ଆଉ ଏଟା ରାହେର୍ ଦାଏଲ୍। ଆଉ ସାଇଡ଼୍‌ରେ ବି ଅଛି ଏଟା ରାହେର୍ ଦାଏଲ୍। ଏତ୍କି ଦାଏଲ୍ ଏଟା ଆମର୍ ମାସେ ବି ନାଇଁ ଯାଏନ, ହେନ୍ତା 20 ଦିନ ବାଗିର୍ ଯାଏସି। ଆଉ ବେଶୀ ବଡ଼ ଫ୍ୟାମିଲି କିନି ଜଲ୍ଦି ଜଲ୍ଦି ସରିଯାଏସି ପୁରା ଦାଏଲ୍ ମାନେ, ବହୁତ ଭାଜବାର୍‌କେ ପଡୁଥିସି। ଘନା ହାଣ୍ଡିରେ ଭାଜିଥିଲୁ କୁଲୁଥ୍ ଦାଏଲ୍। ଏଟା ମାଛ୍‌ଟା ବସେଇଛେଁ, ଆଉ ଥରେ ମାଛ୍ ହେବା, ତାପରେ ସରବା। ଏଟା ଧସକି ଗଲା, ଭଲ୍ ନି ଦିଶବାର୍ ନା, ପୁରା ଧସକି ଗଲା ଏଟା ସବୁ। ଏଟାକେ ମ୍ୟାଟ୍ ଦେଇକରି ଏଟାକେ ଭଲ୍ କରବେ। ତ ଗାଇସ୍, ଦେଖୁନ୍, ଏଟା ମାଛ୍ ପୁରା ରେଡ଼ି ହେଇଗଲା। ଆଉ ଏଟା ସାଇଡ଼୍‌ରେ ମୁଇଁ ରଖିଛେଁ ଶାଗ୍। ଏଟା କେନ୍ ଶାଗ୍ ଯେ ଆପଣମାନେ କମେଣ୍ଟ କରବେ ତ। ଏଟା ହଉଛି ଗଧ ଶାଗ୍ କହେସନ୍। ହସ୍ବେ ପୁରା ତାର୍ ଶାଗ୍‌ର ନାଁ ଶୁନଲେ। ଆଉ ଏଟାକେ ପିଆଜ୍ ବରି ଦେଇକରି ରାନ୍ଧସନ୍। ଇ ଶାଗ୍‌ଟା ନା 2 ଦିନ, ହଁ, 2 ଦିନ କି 3 ଦିନ ହେଇଗଲାନ ଶାଗ୍‌କେ ଆନିଛୁଁ, ବାକି ଆମେ ଫ୍ରିଜରେ ଭର୍ତ୍ତି ଦେଇଛୁଁ, ସେଟାକେ ୟାଦ୍ ବି ନାଇନ, ସୁର୍ ବି ନାଇନ, ତାର୍ ମାନେ ଶାଗ୍ ଅଛେ ବୋଲି। ଆଉ ପୁରା ଭିତରେ ରହିଯାଇଛି। ଇଟା କାଣା ହଉଛେ କି ଆମର୍ ଗୁଟେ ଫ୍ରିଜ୍ ଅଛେ, ସେ ଫ୍ରିଜ୍ ଦୋକାନରେ ଅଛେ, ବୋଇଲେ ସେଥିରେ ସବୁ ଥଣ୍ଡା ମାନେ ଭର୍ତ୍ତି ବିକବାର୍ ଲାଗି ରଖିଛୁ। ତ ସେ ଥଣ୍ଡା ମାନଙ୍କର୍ ଭିତରେ ଇ ଶାଗ୍ଟା ରହିଯାଇଛେ, ବୋଇଲେ ଆମର୍ ଧ୍ୟାନ୍ ନାଇନ ଯେ ଆମେ ସେ ଶାଗ୍ ସେଦିନ ଆନିଥିଲୁ ଆଉ ଏଦିନ ଭରିଛୁଁ ବୋଲି। ତ ଇଟା ନାନୀ ଯେତେବେଲେ ଦେଖଲା କି ଶାଗ୍ ଅଛେ, 3 ଦିନ୍ ହେଇଗଲାନ ଶାଗ୍ ବାକି କିଛି ନି ହେଇଥି, ଫ୍ରିଜ୍ରେ ଯେହେତୁ ଥିଲା। ବୋଇଲେ ମୁଇଁ ମାଛ୍ ବସେଇଥିଲି ଆଉ ନାନୀ ଆନଲା, ଏବେ ସଡ଼ନ୍ ଇଟା ଶାଗ୍ ସୁଗି ଧୁଇଦେଲି। ଆଉ ଏଟା ପିଆଜ୍, ବରି ଦେଇକରି ଏଟା ଆମେ ଶାଗ୍ ରାନ୍ଧମୁ, ଗଧା ଶାଗ୍କେ। ଇ ଶାଗ୍ ଖାଇଲେ ବହୁତ ପୁରା ଭଲ୍ ଏ, ବ୍ଲଡ଼୍ ହେସି କହେସନ୍, ଆର୍ ଭଲ୍ ବି ଲାଗ୍ସି ଶାଗ୍ଟା। ଏଟା ଖାଲି ଦେଲି, ତେଲ୍ ଟିକେ ଦେଲି, ଆଉ ଶୁଖା ମିର୍ଚା, ସୁର୍ଷୋ, ପିଆଜ୍ ଦେଇକରି ଭାଜ୍ଲି। ଆଉ ତାପରେ ପିଆଜ୍ ହେଇ ସାରିଲା ପରେ ଟିକେ, ସରି, ଦୁଇ ତିନିଟା ଟମାଟର୍ ଦେଲି, ଆଉ ଏଟା ଶାଗ୍କେ ଲଗେଇଦେଲି। ତାପରେ ହେଇଗଲା ମୋର୍ ଶାଗ୍ ରେଡ଼ି। ବଢ଼ିଆ ଲାଗ୍ବା ପୁରା ଶାଗ୍, ବଢ଼ିଆ ଦିଶୁଛେ ବି। ଟିକେ ଜଷ୍ଟ ହେଇଗଲା ଶାଗ୍, ବେଶୀ ବି ହେଇନି। ତ ଦେଖୁନ୍, ଶାଗ୍ ଟିକେ ହେଇ ସାରିଲା ପରେ ଇନେ ମୁଇଁ ବରିକେ ଯେନ୍ ଭାଜିକି ରଖିଥିଲି, ବରିକେ ବି ଇନେ ଦେଇଦେଲି। ଆଗରୁ ଚାହିଁଲେ ବି ଦେଇ ହେସି, ବାକି ଆଗରୁ ଯଦି ଦେଇଦେମା ବେଲେ ନା ବରିଟା ପୁରା ବୁତୁରେଇ ହେଇକି ପୁରା ବିଲା ଟାଇପ୍ର ହେଇଯାଏସି, ତ ଟେଷ୍ଟ ନି ଲାଗେ। ତ ହେଥିର୍ଲାଗି ବରିକେ ଟିକେ ଲେଟ୍ରେ ଦେଲି। ଆଉ ଇଟା ନୂଆ ବରି, ଏଇଥର ବରି ପକାଲାଟା। ଗଲା ବର୍ଷଟା ବି ଅଛେ ଗୁଟେ ଡବାରେ, ଛୋଟ ଡବାରେ ଡବେ, ବାକିଟା ନୂଆ ବରି ଏ। ନୂଆ ବରି ଜଲ୍ଦି ମିଲିଯିବା ପୁରା। ତ ହେଥିର୍ଲାଗି ଟିକେ ଲେଟ୍କେ ବରି ଦେଲି, ଟିକେ ପାଏନ୍ ଦେଲି, ଆଉ ଏଇଟା ଟିକେ ଫୁଟବାର୍କେ ଦେବି। ହେଇଗଲା ମୋର୍ ଶାଗ୍ ରେଡ଼ି। ହେ ଗାଇସ୍, ଇଟା ହଉଛେ ସନ୍ଧ୍ୟା ବେଲର ଭିଡ଼ିଓ, 6:30 ହେଇଗଲାନ ଇଭିନିଂ ଟାଇମ୍। ଆଉ ଆଜି ଆମର୍ ଘରକେ କିଏ କିଏ ଆସିଛନ୍, ଚାଲୁନ୍ ଆପଣଙ୍କୁ ଦେଖଉଛେଁ। ଆଜି ଆମର୍ ଘରକେ ଆସିଛନ୍ ମୋର୍ ଟିଙ୍କିଡ଼ି ଭାଞ୍ଜି, ଇ ବାବୁ ଆଖିରେ ବାଜି ଦେଲାନ। ଆଉ ସେ ସାଇଡ଼୍ରେ ଅଛନ୍ ଭଞ୍ଜା। ଭଞ୍ଜା ଆସ। ଦେଖୁନ୍, ଏଟା ଭଞ୍ଜା ମୋର୍। ଆଉ ମାନେ ହଠାତ୍ ପଲେଇ ଆସିଲେ, ସନ୍ଧ୍ୟାରେ ଆଇଲେ 5 ବଜେ ଆଡ଼େ। ଆଉ ମୋର୍ ଭାଞ୍ଜି ଦେଖୁନ୍, ଗୋଟେ ଛୋଟ ଗୋଟେ ନା ପୁରା କୁନୁ ଭାଞ୍ଜିଟେ। ପପିଟେ ଦିଅ। କହିଦିଅ ଗାଇସ୍ ମାନଙ୍କୁ, ହାଏ କର। ହାଏ। କେନ୍ତା ଅଛ ସମସ୍ତେ? କେନ୍ତା ଅଛ ସମସ୍ତେ? ଭାଞ୍ଜି, ତମକୁ ଟିକେ ଥଣ୍ଡା ହେଇଛେ? ହଁ। ଭାଞ୍ଜିକେ ଟିକେ ଥଣ୍ଡା ହେଇଛେ, ଆବାଜ ଟିକେ ବସଲା ଟାଇପ୍ର ହେଇଯାଇଛେ। ଆଉ ଏଇଟା ଭଞ୍ଜା ଅଛନ୍। ଦେଖ ତ ମମି, ଏ ମୋର ଭାଇ କିନି ଘଣ୍ଟା ପୁରା ଖରାପ ହେଇଯାଇଥିଲା, ତାକେ ଚଲେଇ ଦେଲା। ଛୋଟ ଦିନୁ ମେକାନିକ। ଛୋଟ ଦିନୁ ମେକାନିକ। ଆମର ଘରକେ ଆଇଲେ ଖାଲି ମୋର ମେକାନିକ ବୋଲ। ହଁ, ହେସନ୍। ହଁ। ଏବେ ଘଣ୍ଟା ସାଜିଦେଲି, ଜାଣା ଗୁଟେ ବି ହଉ, ଭଲ୍, ପିଲା ଲୋକ୍ ଏନ୍ତା କାମଟେ ଶିଖିଥିବାର କଥା। ଆଉ ଭଞ୍ଜା, କେତେ ପଢୁଛ କହିଦିଅ। 5। 5 ପଢୁଛ। ଆଉ ତୁମେ? 1। 1। ତ ଭଞ୍ଜା 5 ପଢୁଛନ୍, ଭାଞ୍ଜି 1 ପଢୁଛନ୍, ଆଜି ଆସଲେ। ଆଉ ଛୁଆମାନେ ସ୍କୁଲର ଲାଗି ଆସି ବି ନି ପାରବାର୍ ହେନ୍ତା ବେଶୀ। ନାଇଁ ହେବା। ପଢ଼ାର୍ ଲାଗି ତ କେନ୍ସି ଛୁଆ ତାକର୍ ମାମୁଁ ଘର୍ ମାନକୁ ଯାଇ ନି ପାରବାର୍ ନ, ମାମୁଁ ଘର୍ ମାନକୁ ବୁଲି ଯିବାର୍କେ ପଡୁଛେ। ଆମ ମାନଙ୍କର୍ ଟାଇମ୍ରେ ଆମେ କାଣା ପଢ଼ାକେ ବେଶୀ ଇମ୍ପୋର୍ଟାଣ୍ଟ ନି ଭାବୁ, ସବୁବେଲେ ବୁଲାବୁଲି ଗାଁ ଗଣ୍ଡା। ଏଭେ ଯେ ନାଇଁ, ଏଭେ ଗାଁ ଗଣ୍ଡା ବୁଲାବୁଲି ନୋ ସିଷ୍ଟମ୍, ସବୁ ପଢ଼ାପଢ଼ି ଚାଲିଛେ। ଆଉ ସିଆରସି ବି ତ ମାମୁଁ ଘରକେ ନି ଯାଉନ୍, ହେ ଦଶରା ମାସ ଛୁଟି ହେଲେ 2ରୁ 4 ଦିନ ଏନ୍ତା ରହେସନ୍। ଆମର ଏକ୍ଜାମ ହଉଛେ, ଆଉ କେନ୍ତା ଯିମୁ? ଏବେ ନି କହବାର୍, ସବୁବେଲେ ଯେ ହଉଛେ କେଁ, କେଭେ ଏନ୍ତା ନି ଯାଇ ହେବାର୍ ପଢ଼ାର୍ ଲାଗି ବୋଲି। ଏଟା ମୋର୍ ଭାଞ୍ଜିକେ ଆପଣମାନେ ଦେଖିଥାଉନ୍। ସେଟିଂ ଟିକେ। ତୁମର୍ ନାଁ କୁହ। ପ୍ରିୟାଂଶୁ। ଦିଲ୍ ଟିକେ ଦେଇଯା। ହାଁ? ଦିଲ୍ ଟିକେ ଦେଇଯା କେଁ? ଆଉ ଇ ଯେନ୍ ଡ୍ରେସ୍ ପିନ୍ଧିଛନ୍ ନି କେଁ, ଇ ଭାଞ୍ଜି, ଇଥର ଟପ୍ କାଁ କଲ? ଟିକେ ଠିଆ ହୁଅ, ଠିଆ ହୁଅ ଟିକେ। ଦେଖୁନ୍, ଇ ଡ୍ରେସ୍ ଯେନ୍ ନି ପିନ୍ଧିଛନ୍, ଏଇଟା ମୁଇଁ ମୋର୍ ଫୋନ୍ରେ ଏଇଟା ମିଶୋରେ ଅର୍ଡ଼ର କରିଦେଇଥିଲି। ଆଉ ଇଥର ଟପ୍ଟେ ମସ୍ତ ଦିଶୁଛି ନା? ଇଥର ଟପ୍ ବାକି ବ୍ଲାକ୍ କଲର୍ ଏ, ବ୍ଲାକ୍ କଲର୍ ନୁ ତିନିଟା ଫୁଲ୍ ଥିସି, ବହୁତ ସୁନ୍ଦର ଦିଶୁଛି ପୁରା। ପ୍ୟାଣ୍ଟଟା ଏଇଟା ପ୍ଲେନ୍ ଅଛେ। ତାର୍ ଟପ୍ କାଁ କଲ ଭାଞ୍ଜି? ଟପ୍ କାଁ କଲ? ତାର୍ ଉପର ଟପ୍ କାଁ କଲ? ରଖିଥିଲି, ରଶ୍ମି ମଝି ବିହାକେ ହଜିଗଲା। ହଜିଗଲା କେ? ଇ ମା ଗୋ, ତାଙ୍କର ଆଣ୍ଟିର ମ୍ୟାରେଜ୍ ବୋଲି ଗୋଟେ ହଜିଗଲା ଟପ୍। ଆମର ଟିଙ୍କିଣିକେ ଆଉ ସାରେ ମଗେଇଦେଲେ। ଏଇଟା ମୁଇଁ ମିଶୋରେ ମଗେଇଥିଲି ନା ଭାଞ୍ଜି? କିଏ ମଗେଇ ଦେଇଥିଲା କୁହ ତ ପହିଲା? କିଏ ମଗେଇ ଦେଇଥିଲା? ତୁମେ ଯେନ୍ ଡ୍ରେସ୍ ପିନ୍ଧିଛ, ଡ୍ରେସ୍ଟା କିଏ ମଗେଇ ଦେଇଥିଲା? ଆମେ। ମୁଇଁ। ଭଲ ଲାଗୁଥିଲା ନା? ଆଉ ସାରେ ମଗେଇଦେମି, ହେଁ? ଦଶରା ମାସେ। ଓକେ? ତ ଗାଇସ୍, ଆଉ କାଣା? ଦେଖୁନ୍, ଛୁଆମାନେ ସମସ୍ତେ ପଢ଼ବାରେ ବ୍ୟସ୍ତ। ଆଉ ଦୁଇଟା ଏଇଟା ବସିଛନ୍, ଆଉ ଦୁଇଟା ପଢ଼ୁଛନ୍। ଆରେ। ଦେଖୁନ୍ ଗାଇସ୍, ଗୁଟେ ଦିନ ଡର ଡର ଗୀତଟେ ନି ଅଛେ କେଁ, ଡର ଡର ଲାଗୁଛେ କେଁ, ଭାଞ୍ଜି ସବୁବେଲେ ସେ ପଦଟାକେ ଗାଉଛନ୍, ଡର ଡର ଲାଗୁଛେ କେଁ, ଡର ଡର ଲାଗୁଛେ କେଁ। ଭଞ୍ଜା କହୁଛନ୍, ଯଦି ଡର ଡର ଲାଗୁଛେ ବୋଲେ ଯା ପଲା ଘରକେ। ବହୁତ ଆମେ ହସ୍ଲୁ। ଭାଞ୍ଜି, କୁହ, କୁହ। ଡର ଡର ଲାଗୁଛେ କେଁ, ଡର ଡର ଲାଗୁଛେ ବୋଲେ ଯା ଘରକେ ପଲା। ତୁମେ ସତେ ପଲଉଛ ଘରକେ? ନାଇଁ। ସତେ ପଲାଲ କେଁ? ଆସ। ମଜାକ କଲି। ଡର ଡର ଲାଗୁଛେ କାଏ? ତତେ ଡର ଡର ଲାଗୁଛେ? ମୋର୍ ଟିଙ୍କିଡ଼ି ରେ, ମୋର୍ କୁଟୁରି। ଆସ। ଇ ବା ତୁମର ଇଟା ତ ବଢ଼ିଆ ଦିଶୁଛେ ଭାଞ୍ଜି ଚୁଟକି। ୱାଓ, ବଢ଼ିଆ ଲାଗୁଛେ ଗୋ। ଇ ଭାଞ୍ଜି, ତୁମର ଏନ୍ତା ବ୍ଲାକ୍ କଲର୍ ଥିଲା କେନ୍ ଯେ? କେନ୍ତା କଲର୍? ବ୍ଲାକ୍ କଲର୍ ଗୁଟେ ନାଇଁ ଥି? ସେ ପ୍ରଜାପତିରଟା। ହଏ, ହଏ, ପ୍ରଜାପତି। ମୋର୍ ମା ଖୁଚିଛେ। ତୁମର ମା? ଆଉ ତୁମର ମା ହିରୋଇନ ହୁବେ କେଁ? ହେଁ? ପିଟିମି ତତେ। ଡର ଡର ଲାଗୁଛେ କେଁ? ଡର ଡର ଲାଗୁଛେ କେଁ? କୁହ, କୁହ, ଭଞ୍ଜା କୁହ। ଡର ଡର ଲାଗୁଛେ, ଯା ଘରକେ ପଲା। ଡର ଡର ଲାଗୁଛେ ମତେ। ତୁଇ ପଲା। ତୁଇ ଘରକେ ପଲା, ତୁଇ ଘରକେ ପଲା। ତ ଗାଇସ୍, ଆଜି ଦେଖୁନ୍, ଇଟା ଆଇସି ଗୁଟେ ଷ୍ଟଡି ଟେବୁଲ୍ ମଗେଇଛେ, ପଢ଼ବାର୍ ଲାଗି ସୁବିଧା ହେସି ତ, ହେଥିର୍ ଇଟା ମିଶୋରେ ମଗାଲା ନା ବେଟା? ମିଶୋରେ ଇଟା କି ଫ୍ଲିପକାର୍ଟ ବୋଲଛେ? ଫ୍ଲିପକାର୍ଟ। ନାଇଁ, ନାଇଁ, ମିଶୋରେ। ମିଶୋରେ ଇଟା ମଗେଇଥିଲୁ, ଫାଟ ଦେଖାମା ଗାଇସ୍ ମାନଙ୍କୁ। ଷ୍ଟିକର ଥିବ। ସେ ତାର୍ ପସନ୍ଦରେ ମଗେଇଛେ, ମୁଇଁ ବି ଦେଖବା କେନ୍ତା କଲର୍। ଇବା ବ୍ଲାକ୍, ପିଙ୍କର ମଗାଉଥିଲୁ ଯେ? ନାଇଁ, ନାଇଁ, ବ୍ଲାକ୍‌ର ମଗାସି ବୋଇଲି, ପିଙ୍କର ଅବସ୍ଥା ହେଇଯିବା। ୱାଓ, ମସ୍ତ। ୱାଓ। ମସ୍ତ ଦିଶୁଛେ। ଦେଖ, ଦେଖ, ଏଇଟା ଗୋଟେ ବି ଅଛି। ଏଥିରେ କାଣା ରଖବାଟା ଏଇଟା? ଏଥିରେ ଇଟା ମାନେ ରଖବା ଦିଦି। ଓ, ଏନ୍ତାଟା ମାନେ ରଖବାଟା ଏଇଟା କେଁ? ହଁ, ପଛେ ରଖମା ନ। ପହିଲା ଦେଖ, ଫାଡ଼ିକି ଦେଖ ତ। ତାର ଷ୍ଟାଣ୍ଡ ମାନେ ଅଛେ? ହଁ, ତାର ଷ୍ଟାଣ୍ଡ ମାନେ ଅଛି। ହଁ, ପାର ହେଇଥିରେ ରଖ। ଇତାର ନାଁ କାଣା? Study table. ବୁଆ ଗୋ, ମୋର୍ ଷ୍ଟଡି ଟେବୁଲ୍। ଆଉ ଏଥିରେ କାଣା ରଖବାର୍ ଲାଗି ଦିଆ ହେଇଛେ? ଏଥିରେ କଫି, ନା, ଚା। ଚା, ହଁ, ହେନ୍ତା। ଆଉ ଇନ ମୋବାଇଲ, ଇନ ଲ୍ୟାପଟପ୍, ଆଉ ଇନ ଡଟ୍ ମାନେ ରଖବାର୍। କେନେ? ଇନ। ବସ୍, ସବୁ ଜନା ହେ। ହଁ। ଏ ବା ଏଥିରେ ନାଇଁ ହେଲା ଯେ। ନାଇଁ ଜାନିଥି ବୋଲେ ମଗାମି। ଦେଖୁନ୍, ଆୟୁଷୀର ଷ୍ଟଡି ଟେବୁଲ୍ କେନ୍ତା ହେଇଛେ ଯେ ପ୍ଲିଜ୍ କମେଣ୍ଟ କରବେ। ବହୁତ ବରଗଛ ବାକି ବହୁତ ପୁରା ହାର୍ଡଲି ଟାନ୍ କରୁଛେ, ପୁରା ବଢ଼ିଆଟା ହେ। ଆଉ ଏଥିର ତାର ରେଟ୍ ଥିଲା, କେତେ ପ୍ରାଇସ୍ ଥିଲା ବେଟା ତାର? 310 ଟଙ୍କା। 310 ଟଙ୍କା ଥିଲା ତାର ପ୍ରାଇସ୍‌ଟା। ଆଉ ବହୁତ ବଢ଼ିଆ ହେଇଛେ ପୁରା, ପଢ଼ବାର୍ ଲାଗି ବି ବହୁତ ସୁବିଧା, ଆଉ ଲେଖବାର୍ ଲାଗି ବି ଅକ୍ଷର ମାନେ ବହୁତ ସଫା ସଫା ହେବା, ହ୍ୟାଣ୍ଡ ରାଇଟିଂ ମାନେ ବହୁତ ସୁନ୍ଦର ହେବା, ସଫା ହେବା। ଭଲ ଲାଗୁଛେ? ହଁ। କେତେ ଦିନ ବାଦ ଆସଲା? ଆଜି ଆସିଛେ। ଆଜି ଆସଲା, କେତେ ଦିନ ବାଦ? 4 ଦିନ ବୋଧେ। ଆଜି, ହଁ। 4 ଦିନ ବାଦ ଆସଲା। ସେ କହୁଛେ ନ କେଭେ ଆସବା, କେଭେ ଆସବା ବୋଲି। ଫାଇନାଲି ଆଜି ଆସିଗଲା ତାର ଷ୍ଟଡି ଟେବୁଲ୍। ଏଥର କେନ୍ତା ପଢ଼ବା ଦେଖମା। ତ ଗାଇସ୍ ଦେଖୁନ୍, ତାପରେ ଇଟା ସନ୍ଧ୍ୟା ବେଲର ଭିଡ଼ିଓ। ଆଉ ଇଟା ମୁଇଁ ରାନ୍ଧିଥିଲି ସନ୍ଧ୍ୟାରେ ଚିକେନ୍। ସକାଲେ ତ ମାଛ୍ ହେଇଥିଲା, ସମସ୍ତେ ଖାଇଲୁ। ଆଉ ଇଟା ସନ୍ଧ୍ୟାରେ ଭଞ୍ଜା ଭଞ୍ଜି ଆସିଛନ୍, ତ ଚିକେନ୍ ଟିକେ ଅନେକ କଲି, ଆଉ ଇଟା ଚିକେନ୍ ଟିକେ ରାନ୍ଧିଛେଁ। ଆଉ ଆମେ ଏନ୍ତା ଚିକେନ୍ ରାନ୍ଧିଲେ ନା ଭିତରକେ ରନ୍ଧା କ୍ୱାର୍ଟରକେ ଏକା ସମ୍ଭବନି, ବାହାରେ ଏକା ରାନ୍ଧସୁଁ, ବାହାରେ ରଖସୁଁ, ବାହାରେ ଖାନା ପିନା ସବୁ ବାହାରେ କରସନ୍। ତ ଇଟା ତଥାପି ଆଜି ଟିକେ କିଚେନ୍‌ର ତଲେ ମୁଇଁ ରଖିଦେଇଛେଁ, ତଥାପି ବି ଛାଡ଼ୁଛି, କିଛି କରିନି। ଆଉ ଇଟା ରାନ୍ଧା ସାରଲି, ଆଉ ଇଟା ବାହାରେ ରଖିଛେଁ, ବାହାରେ ମାନେ କିଚେନ୍‌ରେ ରଖିଛେଁ, ହେଲେ ତଲେ ରଖିଛେଁ, କିଛି ଛିଆ ଲେତା କରିନି। ତ I Hope ସମସ୍ତଙ୍କୁ ଭ୍ଲଗ୍‌ଟା ଭଲ୍ ଲାଗିଥିବା। ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରୁନ୍। ଚ୍ୟାନେଲ୍‌ରେ ଯଦି କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଜଲ୍ଦି ଯାଇ ସବସ୍କ୍ରାଇବ୍ କରୁନ୍।